ହେଲୋ ସାଙ୍ଗମାନେ, ଜୁହାର। Welcome to my YouTube channel. ଆଜିର୍ ଭ୍ଲଗ୍‌ଟା ଷ୍ଟାର୍ଟ କର୍ମା ଚାଲ। ଆଜି ଆମର୍ କପଡ଼ା ସଫା କରବା ଠାନୁ ଷ୍ଟାର୍ଟ ହେଲା। ମାନେ ଯେତେ ଆମେ ହାଇଦ୍ରାବାଦରୁ ଆଣିଥିଲୁ ନା, ସବୁ କପଡ଼ା ଲତା ଏଇଟା ନିନି ମେସିନ୍‌ରେ ଏକା ଦେଇ ଦଉଥିଲେ। ଥଣ୍ଡା ଦିନ, ଇନ ତ ବହୁତ ଥଣ୍ଡା ଲାଗୁଛେ। ମାନେ ହାତେ କିଏ ସଫା କରୁଥିବା ବୋଲି ଏକା ଏଇଟା ସବୁ ମେସିନ୍‌ରେ ଦେଇ ଦଉଛନ୍। ଆଉ ତାର୍ ପରେ କାଣା କାଣା ରନ୍ଧା ବଢ଼ା କରା ହଉଛେ, ଆସ ଦେଖମା। ଇଟା ଭାତ୍ ବନା ହେଲାନ, ଆଉ ଇଟା ମା ସବୁ ବନେଇ ଦେଇଛନ୍। ମା ନିନି ଆଜି ପୁରା ରେଷ୍ଟ, ମାନେ ଆମେ ଆଇଛୁଁ ନା, ସେଥିର୍ ଲାଗି। ଆଉ ମାନେ ଆଗକେ ଦେଖମା କାଣା କାଣା ବନା ହଉଛେ ଯେ। ଆଉ ଇନ ସବୁ ଦେଖ, ଶାଗ୍ ସୁଗା ସବୁ ଧୁଆ ହେଇକରି ରଖା ହେଇଛେ। ଆଉ ଇଟା ଖଟା ଟିକେ ବି ବନଉଥିଲୁ। ଆଉ ମୁଇଁ ଆଜି ଇ ଭିଡିଓରେ 2 ଦିନର ଭିଡିଓ ଏଡ୍ କରିକି ଦଉଛେଁ ସାଙ୍ଗମାନେ। ମୁଇଁ ବି ଟିକେ ମାନେ ଭିଡିଓ ବନେଇ ନି ପାରଥାଇ ବୋଇଲେ ଛୋଟ ଭିଡିଓଟେ ବନୁଥିଲା, ସେଥିର୍ ଲାଗି ମୁଇଁ 2 ଦିନର ଏଡ୍ କରିଦଉଛେଁ। ଆଉ ଏଇଟା ସିଦ୍ଧି ସ୍କୁଲରୁ ଆସଲେ ବୋଇଲେ ତାଙ୍କର୍ ମା ଡ୍ୟୁଟିରେ ଅଛନ୍ ତ ସେ ସେଥିର୍ ଲାଗି ସ୍କୁଲରୁ ଆଇଲେ ଉପରକେ ପଲେଇ ଆଏସନ୍, ସେ ଚେଞ୍ଜ କରୁଥିଲେ। ଆଉ ଆମେ ଇନ ଖାନା ପିନା ଷ୍ଟାର୍ଟ କରିଦେଇଥିଲୁନ। ଦେଖ, ତରକାରୀ, ଦାଏଲ୍, ଖଟା ଆଉ ଶାଗ୍। ଆଉ ମୂଲା ଏବେ ବହୁତ ମିଲୁଛେ, ବଢ଼ିଆଟା ପୁରା ଟେଷ୍ଟ ଅଛେ, ପୁରା ବହୁତ ଟେଷ୍ଟି ଲାଗୁଛେ। ମୂଲା ଖାଉଥିଲୁ। ସଭେ ଇଟା ବସିକିରି ଖାନା ପିନା କରୁଛୁଁ। ଆଉ ମତେ ଦେଖ, ମୁଇଁ କେନ୍ତା ହାଲତରେ ଅଛେଁ, ଥଣ୍ଡା ଲାଗୁଛେ ନା, ସେଥିର୍ ଲାଗି ଉଢ଼ିକରି ଅଛେଁ। ଆଉ ଇଟା ସନ୍ଧ୍ୟାରେ ଟିକେ କପଡ଼ା ନେଇ ଆସିଥିଲି ଉପରକେ। ଆଉ ଇଭିନିଂ ଭାଇବ୍ସ ଦେଖ ପୁରା କେନ୍ତା ଅଛେ। ଆଉ ଆମର୍ ଉପରେ ଦେଖ, ଇଟା ଇନ ଆମେ ବାର୍ଥଡେ ଫାର୍ଥଡେ କରମୁ ବୋଲିକିରି ଏନ୍ତା ବନା ହେଇଥିଲା। ଆଉ ଇଟା ସନ୍ଧ୍ୟା ଟାଇମ୍ ନା, ସେଥିର୍ ଲାଗି କେନ୍ତା ଦିଶୁଛେ। ଘରକେ ଆଇଲେ କେତେ ଶାନ୍ତି ଲାଗ୍ସି ସାଙ୍ଗମାନେ, ପୁରା ଜାନି ପାରୁଥିବେ ମୋର୍ ଭିଡିଓ ଥ୍ରୁରୁ। ଆଉ ମୁଇଁ ଇନ ଆଉ ଗୁଟେ ଭିଡିଓ ଏଡ୍ କରମି, ଦେଖମା। ଦେଖ, ଇଟା ସଖାଲୁ ଗୁଟେ ମାଛ୍ ବାଲାଟା ଆସିଥିଲା, ବୋଇଲେ ଛୋଟ୍ ଛୋଟ୍ ଝୁରି ଯେନ୍ ମିଲସି ନା, ଆମର୍ ହେ ଝୁରି କିଣୁଥିଲେ। ଆଉ ଇଟା କାଏଁ ଝୁରି କହେସନ୍, ମତେ ତ ଏବେ ସୋର୍ ନାଇଁ ଅଛେ, ମୋହରେଲ୍ ନା କାଣା ଏନ୍ତା କିଛି କହେସନ୍ ତାହାର୍ ନାଁ। ମାନେ ଝିମୋ ଝୁରି ତ ଏବେ ନାଇଁ ମିଲବାନ, ଝିମୋ ଝୁରିର ସିଜନ୍ ଗଲାନ, ସେଟା ପୁରା ବହୁତ ରେୟାର ଖାଇବାକେ ମିଲୁଛେ। ଯେନ୍ ସିଜନ୍‌ରେ ମିଲସି, ସେ ସିଜନ୍‌ରେ ଆମେ ବାହାରେ ରହେସୁଁ। ବୋଇଲେ ଇଟା ସିଲି କିଣୁଥିଲେ, ସିଲି ଆଉ ମା ମାନେ ତଲକେ ଯାଇଥିଲେ କିଣି। ଅଲରେଡ଼ି ମାନେ ମାଛ୍ ଅଣା ହେଲାନ ଟିକେ ବଡ଼୍ ସାଇଜ୍‌ର, ଆଉ ଇଟା ଗୁଟେ ଲୋକଟେ ଆଣିଥିଲା ବୋଇଲେ ମୁଇଁ କହେଲି ବି ଛୋଟ୍‌ଟା ବି ଖାଏମା ବୋଲି, ବୋଇଲେ ଇଟା ତଲକେ କିଣି ଯାଇଥିଲେ। ଆଉ ଗୁଟେ ଅଣା ହେଇଛେ, ସେଟା ମା ବାଛୁଥିଲେ। ଇଟା ଦେଖ, ଭଜା କର୍ମା ବୋଲୁଥିଲୁ ନା, ମାନେ ଇଟାକେ ଭଜା କର୍ମା ବୋଲାକେ ଇଟା ଦେଖ ଆଣିଥିଲେ। କିଏ କିଏ ଚିହ୍ନୁଛ କହ, ଇଟା କାଁ ମାଛ୍ ଯେ? ଆଉ ବହୁତ ଟାଇମ୍ ଲାଗ୍ବା ମାକେ ଫିର୍ ଇଟା ବାଛିଲେ ବୋଲିକିରି ଆମେ ଇଟା ବାଛୁଥିଲୁ, ବୋଇଲେ ମାର୍ ସାଙ୍ଗେ ବାଛି ଲାଗୁଥିଲୁ। ମା ବଡ଼ ଝୁରି, ମାନେ ବଡ଼ ମାଛ୍ ବାଛୁଥିଲେ, ଟିକେ ତ ସାଇଜ୍‌ରେ ବଡ଼ ଅଛେ। ଆଉ ଆମେ, ସିଲି ମୁଇଁ ସେ ଛୋଟ୍‌ଟାକେ, ମାନେ ସେଟା ପୁଟଲେ ଯେ ନାହେଲେ ପିତା ଲାଗ୍ସି ବୋଲସନ୍, ସେଥିର୍ ଲାଗି ଆମେ ସେଟା କରୁଥିଲୁ। ବହୁତ ଦିନ ପରେ ଇଟା ମୁଇଁ ବାଛୁଥିଲି, ମାନେ ଏନ୍ତା ମାନେ ତ ବହୁତ କମ୍ ମିଲସି କରବାର୍ ଲାଗି, ବୋଇଲେ ମତେ ବି ମଜା ଲାଗୁଥିଲା କରବାର୍ ଲାଗି। ମୁଇଁ ବି ସିଲିର୍ ସାଙ୍ଗେ ମିଶିକିରି ଇଟା କରି ଲାଗୁଥିଲି। ଆଉ ଆମେ ଯେତେବେଲେ ଗାଁରେ ଥିନୁ, ବୋଇଲେ ମୋର୍ ମା ଘର୍ ଗାଁରେ ଯେତେବେଲେ ଥିଲି, ସେତେବେଲେ ମୁଇଁ କରି ଲାଗିଛେଁ କେତେ ଥର, କାଏଁ ଯେ କି ମତେ ଭଲ୍ ଲାଗ୍ସି ଏନ୍ତା କରବାକେ। ଆଉ ମାଛ୍ ଭଜା ତ ଏତେ ଟେଷ୍ଟି ଲାଗ୍ସି, ମାନେ ସେଟା ବଡ଼୍ ମାଛ୍ ହଉ କି ଛୋଟ୍ ମାଛ୍ ହଉ, ମତେ ବହୁତ ଭଲ୍ ଲାଗ୍ସି। ଆଉ ମୁଇଁ ମାନେ ହେନ୍ତା ନି କି ମାନେ ଭେଜିଟେରିଆନ୍, ମୁଇଁ ନନଭେଜ୍ ବି ଖାଏସି, ବାକି ଏନ୍ତା ବାର୍ ମାନକୁ ଦେଖିକିରି ଖାଏସି। ଆଉ ଇଟା ଦେଖ ବନଉଥିଲେ, ସେ ଛୋଟ୍ ଝୁରି ଯେନ୍ ରନ୍ଧା ହେବା ନା, ସେଟାର୍ ପାଗ କରା ହଉଥିଲା। ଆଉ ଇଟା ଦେଖ, ସେ ଛୋଟ୍ ଝୁରି ଇଟାକେ ରନ୍ଧା ହେବା ଆଉ ଇଟାକେ ଭଜା ହେବା। ତ କେନ୍ଟା କାଏଁ ମାଛ୍, ଆପଣମାନେ ଯଦି ଦେଖିକରି ଜାନୁଛନ୍ ବଏଲେ ବଢ଼ିଆ ଏ। ମୁଇଁ ଟିକେ ନା ମାନେ ପାସରି ଯାଏସି। ମତେ ମାଛ୍ ବଏଲେ ହେଲା, ସେଟା ଯାଏ ମାଛ୍ ବି ହେଇଥାଉ, ମୁଇଁ ଖାଇଲେ ହେଲା। ଛୋଟ୍‌ଟାକେ ସିମ୍ପଲ୍ କରି ବନା ହଉଛେ, ମାନେ ପିଆଜ୍ ଟମାଟୋ ଦେଇକିରି ଏଖା ବନା ହଉଛେ, ବେଶୀ କିଛି ନାଇଁ ଦେବାର୍, ମସଲା ମସଲି ହେନ୍ତା କିଛି ନାଇଁ ଦଉଁ ବଏଲି, କାଏଁ ଯେ କି ସିମ୍ପଲ୍ ହିଁ ଖାନା ବେଶୀ ଭଲ୍ ଲାଗ୍ସି। ଆଉ କେତେଟା ଜିନିଷ୍‌ରେ ଯେନ୍ତା କି ଆମର୍ ଚିକେନ୍ ମଟନ୍‌ରେ ତ ମସଲା ଦେଲେ ଯେ ହିଁ ଭଲ୍ ଲାଗ୍ବା ନା, ଇଟା ଇ ଯେନ୍ ଛୋଟ୍ ଝୁରିକେ ଖାଲି ପିଆଜ୍ ଟମାଟୋରେ ବନାଲେ ବି ବଢ଼ିଆ ଲାଗ୍ସି ବଏଲେ ସେଥିର୍ଲାଗି ଖାଲି ପିଆଜ୍ ଟମାଟୋରେ ଇଟା ନିନି ବନଉଥିଲେ, ମୁଇଁ ତ ନି ବନଉଥାଇ, ନିନି ବନଉଥିଲେ। ଆଉ ଇଟା ଦେଖ, ଡାଇରେକ୍ଟ ଦେଇକିରି ଇଟାକେ ଏବେ ଏନ୍ତା ଦେଖ ମିଶା ହଉଛେ। ବେଶୀ ନି ଘାଟନ୍, କାଏଁ ଯେ କି ବିଲି ଯିବା, ସେଥିର୍ ଲାଗି। ତ ଏନ୍ତା ମିଶେଇକିରି ଇଟା ବନା ହଉଛେ। ଆଉ ଗୁଟେ ଜିନିଷ୍ ସାଙ୍ଗମାନେ, ମୋର୍ ଭିଡିଓରେ, ମାନେ ମୋର୍ ଭ୍ଲଗ୍ ଭିଡିଓ ଛୋଟ୍ ଛୋଟ୍ ଆଏସି, ବେଶୀ ଲମ୍ବା ଲମ୍ବା ନି ଆସେ। ମୋର୍ ଭିଡିଓରେ କାଣା କାଣା ଭଲ୍ ଲାଗ୍ସି, ବୋଇଲେ କେନ୍ ଟାଇପ୍‌ର କଣ୍ଟେଣ୍ଟ ଭଲ୍ ଲାଗ୍ସି, ଯଦି ଯେନ୍ ମାନେ ଇଣ୍ଟରେଷ୍ଟେଡ୍ ବୋଇଲେ ସେମାନେ ମତେ କମେଣ୍ଟ ମାନେ ଦେଇପାରବେ, ମୁଇଁ ସେ ବେସ୍‌ରେ ବି ଭିଡିଓ ବନେଇ ପାରମି। ଆଉ ଏବେ ଘରେ ଅଛେ ନା, ବହୁତଟେ ଭିଡିଓ ବି ବନବା, ସେଥିର୍ଲାଗି ମୁଇଁ ମାନେ ବହୁତଟେ ଏନ୍ତା ସାଙ୍ଗମାନେ ଅଛନ୍ ଯେ କି ମୁଇଁ ଭିଡିଓ ନି ବନେଇଥାଇ ବୋଇଲେ ମତେ କେବେ ତୁଇ କାଏଁ ଯେ ଭ୍ଲଗ୍ ନି ଛାଡ଼ବାର୍, କାଏଁ ଯେ ନି ବନାବାର୍, ଏନ୍ତା କହୁଥିଲେ। ବହୁତ ଖୁସ୍ ଲାଗ୍ସି। ସୋ ମତେ କମେଣ୍ଟରେ କହିପାରବେ କେନ୍ତା କଣ୍ଟେଣ୍ଟ ଭଲ୍ ଲାଗ୍ସି ମୋର୍ ଯେ, ମାନେ କୁକିଂ ବାଲା କି ଆମର୍ ଫ୍ୟାମିଲି ଭ୍ଲଗ୍, ସେଟା କହିପାରବେ। ଇଟା ତ ଝୁରି ବନୁଥିଲା, ମାନେ ତୁନ୍ ରନ୍ଧା ଯାଉଥିଲା, ଆଉ ଏତେ ଟାଇମ୍ ଭିତରେ ଇଟା ସିଲି ଭିଡିଓ ବନେଇ ଦଉଥିଲେ। ଆଉ ଇଟା ମୁଇଁ ଗାଧି ପାଧିକିରି ଆଇଲି, ମୁହଁ କାନ୍ ପୁରା ଶୁଖି ଯାଇଛେ, କାଏଁ ଯେ କି ଟ୍ରେନ୍‌ରେ ଆସିଥିଲୁ ନା, ସେଥିର୍ ଲାଗି। ଆଉ ଇଏ ବି ଇଟା ମୋବାଇଲ ଖେଲୁଥିଲେ ବେଲେ ମୁଇଁ ଭିଡିଓ କରି ଯାଇଥିଲି। ଇ ମାଛର ନାଁ ତ ଜାନି ପାରିଥିବେ ସାଙ୍ଗମାନେ, ଏବେ ମତେ ମନେ ପଡଲା, ଇଟା ଜର୍ଦା ମାଛ୍ ହେ। ବୋଇଲେ ଗୁଟେ ଆଡ଼େ ଭାତ୍ ବସା ହଉଥିଲା, ଆଉ ଇଟା ଗୁଟେ ଆଡ଼େ ଦେଖ ଭାଜୁଥିଲେ ନିନି, ସିଧା ତେଲେ ଛାନି ଦଉଥିଲେ। ତ ମାନେ ତାୱାରେ ଭାଜଲେ ତ ଆଉ ବେଶୀ ଭଲ୍ ଲାଗ୍ସି, ବାକି ତାୱାରେ ଭାଜଲେ ବହୁତ ଟାଇମ୍ ଲାଗ୍ସି ନା, ସେଥିର୍ ଲାଗି ନିନି ଇଟା ଅଧା ଚିପ୍ସ ଛାନି ଦଉଥିଲେ, ମାନେ ତେଲେ ଛାନି ଦଉଥିଲେ, ଆଉ ଅଧାକେ ତାୱାରେ ଦେମା ବୋଲଥିନୁ। ଆଉ ଇଆଡ଼େ ମୋର୍ ଆଜି କିଛି କାମ୍ ନାଇନ ବୋଇଲେ ମୁଇଁ ଟିଭି ଦେଖି ଆଇଥିଲି। ଏଟା ସିଦ୍ଧି ଡାନ୍ସ କରୁଥିଲେ, ଦେଖ, ଟିଭି ଆମେ ଦେଖୁଥିଲୁ ସିଦ୍ଧି ଆଉ ମୁଇଁ। ବାବୁ ଘରେ ତ ନି ଆଏବାର୍ ଟିକେ ଆଉ ମଜା ଲାଗ୍ବା, ମାନେ ସିଦ୍ଧି ବି ତାଙ୍କର୍ ସାଙ୍ଗେ ଖେଲି ପାରବେ। ଇଟା ସିଦ୍ଧି ସ୍କୁଲରୁ ଆସଲେ ଆଉ ଡାନ୍ସ କରୁଥିଲେ, ତ ମୁଇଁ ଭିଡିଓ ବନଉଥିଲି ଟିକେ। ଆଉ ଇଟା ଦେଖ, ଇଆଡ଼େ ଭଜା କରା ହଉଛେ। ଇଟା ଦେଖ, ତାୱାରେ ଅଧା ଭାଜୁଛନ୍ ଆଉ ଅଧାକେ ଏନ୍ତା ତେଲେ ଛାନୁଛନ୍, ମାନେ ଜଲ୍ଦି ହେବା ବୋଲିକିରି, ଆଉ ଖାଇବାର୍ ଲାଗି ଲେଟ୍ ନି ହୁଏ ବୋଲିକିରି। ନାଇଁ ତ ଇ ମାଛ୍ ଭଜା କରବ ନା, ବହୁତ ଲେଟ୍ ଲାଗ୍ସି ଘରେ ପୁରା ଭାତ୍ ତୁନ୍ ରନ୍ଧା, ଟିକେ ଜଲ୍ଦି କଲେ ଯେ ହେସି। ଆଉ ଇଟା ଦେଖ, ମୋର୍ ପ୍ଲେଟ୍ ମୁଇଁ ଦେଖଉଛେଁ, ଦେଖ ମୁଇଁ କେତେ ଖାଇବାର୍ ଲାଗି ଆଣିଛେଁ। ଆଉ ହାଇଦ୍ରାବାଦରେ ତ ଏନ୍ତା କିଛି ନାଇଁ ମିଲେ ସାଙ୍ଗମାନେ, ହେଥିର୍ ଲାଗି ଘରକେ ଆଇଲେ ଖାଲି ମୁଇଁ ତ ଖାଇମି ଖାଇମି ହଉଥିସି। ଆଉ ବର୍ଷା ବି ଆସିଥିଲେ, ତ ବର୍ଷା ତ ଭେଜିଟେରିଆନ୍, ସେ ନି ଖାନ୍, ତାଙ୍କର୍ ଲାଗି ଅଲଗା କିଛି ବନା ହେଇଛେ। ଆଉ ଆମେ ଇଟା ଖାଉଥିଲୁ, ଆଉ ମତେ ଭୋକ୍ କରୁଥିଲା ବେଲେ ମା ଇଟା ବାଢ଼ି ଦଉଥିଲେ। ଆଜିର୍ ଭିଡିଓରେ ଏତେ ଥିଲା, ଦେଖା ହମା ନେକ୍ସଟ ଭିଡିଓରେ, ବାଏ।